ଚାଲ ରେ ପିଲେ, ଚାଲ, ତମକୁ ଡାକି ଆସିଛେ ଅଏଁଲା ତଲକେ, ଭୋଜି ଖାଇ ଯିମା, ଚାଲ, ଡାକି ଆସିଛେ ତମକୁ, ଚାଲ, ଭୋଜି ଖାଇ ଯିମା ଅଏଁଲା ତଲକେ। ହଏ ବୋ ମୋଦି, ଭୋଜି ଏ ବେଲେ ଯିମା ବୋ, ଭୋଜି କେ କାହିଁ ଛାଡ଼ମା ରେ, ଜାଣେ ହେଣେ ଆମେ ଭୋଜି କେ ନି ଛାଡ଼ୁ ରେ, ଆମେ ଯିମା ବୋ, ଯିମା ଅଏଁଲା ତଲ ଭୋଜି କେ ଯିମା ରେ। ହଏ ବୋ ମୋଦି, କାଁ ଭୋଜି ବୋ, ଚିକେନ କି ମଟନ କି ଦେଶୀ କୁକୁରା କି ବଏଲର କୁକୁରା, କାଁ ଭୋଜି ଦେବେ ବୋ, ଅଏଁଲା ତଲେ ଯିମା ଯେ କାଁ ଭୋଜି ଦେବେ କହ ତ? ଆବେ ବେଟା ରାହୁଲ ଗାନ୍ଧୀ, କାଣା ହେଟା ନି ଜାନୁ ରେ ତୁଇ? ଚିକେନ ମଟନ ସବୁ ଦେସନ୍ ରେ ଭୋଜି ଥି, ଅଏଁଲା ତଲ ଭୋଜି ରେ ଚିକେନ ମଟନ ସବୁ ଦେସନ୍, ଏଟା ଗୁଟେ ନି ଜାନୁ ଯେ ତୁଇ? ତୁମର ଭୁଆ ଶଲେ ଅଏଁଲା ତଲ ଥି ଶଲେ ଚିକେନ ମଟନ ଖାଇବେ, ଭୁକା ଶଲେ ଅଏଁଲା ତଲ ଥି ଚିକେନ ମଟନ ଭୋଜି ଦେସନ୍ ରେ ବେଟା ଶଲେ। ହଁ, ହଁ, ମୁରି ଆଜ୍ଞା, ଚିକେନ ମଟନ କିଛି ନି ଦିଅନ୍ ଯେ ଅଏଁଲା ତଲ ଥି କାଁ ଭୋଜି ହେଲେ ଦେବେ ହୋ? ସାଧା ବୁଟି ଦେବେ ଭେନ୍, କାଁ କାଣା ଦେବେ? ହଁ ବୋ ଜଜ, ଏଟା ବି ତୁଇ ନି ଜାନୁ କେରେ? ଚିକେନ ମଟନ ନି ଦିଅନ୍ ଅଏଁଲା ତଲ ପରେ, ସାଧା ଭୋଜି ଦେବେ ପରେ ମଦ ପାନି ଦେବେ ବୋ, ମଦ ପାନି ସାଧା ବୁଟି ଦେବେ ରେ। ଆରେ ଶଲେ ଭୁକା ଶଲେ ମଟୁଆଲ ଶଲେ, କାର୍ତ୍ତିକ ମାସେ ତମକୁ ଏନ୍ତା ଭୋଜି ଦେବେ କେରେ? ଅଏଁଲା ତଲ ଭୋଜି ପୁରା ସାଧା ଭୋଜି ଆସି, ଜାନିଛ କି ନି? କିଛି ନି ଦିଅନ୍, ମଦ ପାନି ସିଗାର ମାଟ କିଛି ନି ଦିଅନ୍, ପୁରା ସାଧା ଆସି, ଜାନିଛ କି ନି? ଶଲେ ବେଡ଼ା ଶଲେ ଭୁକା ଶଲେ। ହଏ ବୋ ପିଲେ, ଚାଲ ବୋ, ଚାଲ ଯିମା ହେଲେ ଖାଇ ଯିମା, ଚାଲ ଭୋଜି ଖାଇ ଯିମା, ଚାଲ। ଏ ଭିଡିଓଟା ଖାଲି ମନୋରଞ୍ଜନର ଲାଗି ବନା ଯାଇଛେ ରେ ପିଲେ, କେହି ଖରାପ ନି ଭାବବ ଏ ଭିଡିଓର ଲାଗି।